ମୁଇଁ ଘରକେ ନାଇଁ ଯାଏ, ସୁଇସାଇଡ୍ କରବାର୍ ମୁଡେ ବାହାରିଛେଁ, ସୁଇସାଇଡ୍ କାକା କରମି, କରମି। ମୋର୍ ନାଁରେ କାଣା କହେବ? ମୋର୍ ନାଁରେ ତ ପଇସା ନେବ, ମୋର୍ ମା ବାପା ସମସ୍ତେ କହି ସାରିଲେନ। ତମର୍ ଲାଗି ମୋର୍ ପିଲା ଯାଉଛେ ସୁଇସାଇଡ୍ କରି, ତମର୍ ନାଁରେ ଥାନାରେ ଯାଉଛନ୍ ଦେଇ ବୋଲି କହି ସାରିଲେନ। ତମେ କାଣା ଚାହୁଁଛ? ମୁଇଁ ଯାଏସି ଥାନାକେ ଯାଏସି ଚାହୁଁଛ, ହେଟା ତ ଇଏ ବଦନାମ କରବାର୍ ଲାଗି ଚାହୁଁଛ ତ? ମୁଇଁ ତ ନି କହି ଏନ୍ତା କି ମୋର୍ ମାକେ କିଛି ମୁଇଁ କହି। ମା ବାପା ତ କହୁଛନ୍, ତମେ ନି କହେଲେ କାଣା ହେବା? ତମର୍ ଭୁଲ୍ କିଏ ଦେଖବା କେଁ? ସବୁ ତ ମୋର୍ ଭୁଲ୍ ଏକା ଦେଖବେ ନା। କହେଲେ କାଣା ହେବା? ତମର୍ ମା ବାପା କହିଲେ ନ ଯେ ଆମେ ଯାଉଛୁ, ମୋର୍ ପିଲା ଯଦି କାଣା ବି ହେଲା, ମୋର୍ ପିଲା ଯଦି ସୁଇସାଇଡ୍ କଲା, ବେଲେ ତମକେ ଆମେ ନି ଛାଡୁ, ଥାନାରେ ଦେମୁ ତମକେ ବୋଲି କହିଲେ ନ ମତେ। ହେଲା? ତମେ ଯଦି ଚାହୁଁଛ ଲୋକ ସାନି ହୁଏ, ଜେଲ୍ ନି ଯାଏ ବୋଲି, ହାତ ଯୋଡୁଛେଁ ତମକେ, ଘରକେ ଯାଅ। ମୁଇଁ ଘରକେ ନାଇଁ ଯାଏ। ଘରକେ ଯାଅ, ଘରକେ ଯାଅ, ହୋସ୍ କେ ଆସ କାଲି, ଆର୍ କାଲି କଥା ହେବ। ମୋର୍ ହୋସ୍, ହୋସ୍ରେ ନାଇଁ ନ ତମେ। ମୋର୍ ହୋସ୍ ଉଡ଼ିଗଲାନ, ଜାନଲ ତ, ମୋର୍ ହୋସ୍ ଉଡ଼ିଗଲାନ, ମୁଇଁ ଯିବାର୍ ଲାଗି ନି ଚାହେଁ ଆରୁ। ତ ଯିବାର୍ ଲାଗି ଚାହୁଁ ନି ଚାହୁଁ, ତମେ ଏବେ ଘରକେ ଯାଅ ତ, ତମର ମୁଡ୍ କାମ ନି ଦେବା। ମୁଇଁ ଘରକେ ଟୋଟାଲି ନି ଯାଏ। ଘରକେ ଯାଅ ବେଲି ମୁଇଁ। ଟୋଟାଲି, ଟୋଟାଲି ନି ଯାଏ। ହଜାରେ ଲୋକ୍ ବୁଝନ୍, ଭଗବାନ ବୁଝାଲେ ବି ନି ଯାଏ ଘରକେ, ଆର୍ ସୁଇସାଇଡ୍ କରମି, କରମି ଆଜ୍। ପାଗଲ ମାନଙ୍କର ଏନ୍ତା କାଁ ହେଲା ଯେ ହଉଛ? ପାଗଲ କାଣା, ପାଗଲ ତ କରିଦେଲ ତମେ। ପଇସା ଖାଇଛ କେଁ? ପାଗଲ ତମେ କରିଦେଲ ମତେ, ଜାନଲ ତ। ପାଗଲ ମୁଇଁ ନି ଥିଲି ଆଗରୁ। ତମେ ଶୁଣ, ତମେ ଟିକେ ଶୁଣ, ଏବେ ରାଗର ମୁଡରେ ଅଛ, ତମର ମୁଡ୍ କାମ ନି କରବା, ଟିକେ ସୁସ୍ଥ ଭାବେ ଭାବ, ତମେ ଟିକେ ଭଲ୍ କୁହ, କାଲକେ ଫୋନ କରବ, ହେଲା? ମୁଇଁ ଫୋନ କାଣା, ମୁଇଁ ଥିଲେ ତ କାଲକେ ଆସ, କାଲକେ ଆସ, କଥା ହେବ। କାଲକେ ମୁଇଁ ଥିଲେ ତ ଫୋନ କରମି ତମକେ।